ମନ ନୁହେଁ କାହାର ବା। ପିରତି ଜ୍ଞାନ ଗୋ ନୁହେଁ କାହାର। ପ୍ରଥମେ ପିରତି କରିବା ମନ୍ଦ ଗୋ। ପର ପ୍ରୀତି କୋଟି ଗୁଣେ ପ୍ରମାଦ ବା। ପର ପ୍ରୀତି କୋଟି ଗୁଣେ ପ୍ରମାଦ। ବାବୁ ଗୋ, ସେ ପିରତି ଜ୍ଞାନଟା କାହାତା ନୁହେସେ, କେତେବେଲେ ପ୍ୟାର ହେଇଯାସି କିଏ ଜାନି ନାଇଁ ପାରନ୍। ହେଲେ କାଣା କହେସନ୍ ଜାନିଛ? ପିରତିକେ କର ଲକ୍ଷେ ଜୁହାର। ପିରତିକେ କର ମୋର ଲକ୍ଷେ ଜୁହାର। ନଟବର ସତେ ମୋର ଗଙ୍ଗାଧର ମା। ବାବୁ ଗୋ, ସେ ପିରତି କଲେ କାଣା ହେସି ଜାନିଛ? ହଁ? ହଁ, ମାମୁଁ ଗୋ, କହିଦେମା ପିଲାକେ ନାଇଁ କେଁ, ମନ ଧ୍ୟାନ ଦେଇକରି ଶୁଣୁଥ। ବାବୁ ଗୋ, ନୁହଇ ଅନଳ ଦେହ ଦହଇ ଗୋ। ନୁହଇ ଅସ୍ତ୍ର ମରମେ ଭେଦଇ ବା। ନୁହଇ ଅସ୍ତ୍ର ମରମେ ଭେଦଇ। ବାବୁ ଗୋ, ସେ ପିରତି କାଣା ହେସି ଜାନିଛ? ନୁହଇ ଅନଳ ଦେହ ଦହଇ। ପିରତିକେ ଏନ୍ତା ନିଶାଟେ ଯେ ସେଟା ଜୁଇ ନୁହେସେ, ହେଲେ ଦିହି ଜଳି ଯାସି। ନୁହଇ ଅସ୍ତ୍ର ମରମେ ଭେଦଇ। ସେ ପ୍ୟାର ଗୁଟେ ଏନ୍ତା ଜିନିଷଟେ ଯେ ସେଟା ଅସ୍ତ୍ର ନାଇଁସେ, ହେଲେ ଦିଲକେ ଚୋଟ ଲାଗ୍ସି। ଯେତେବେଲେ ଲାଗି ଯାସି ନା ଗୋ ମାମୁଁ, ତୁମର ଆର୍ ଛାତି ବି ଆର୍ ନାଇଁ ରହେ, କଢ଼ା ହେଇଯିବା। ଆମେ ନାଇଁ ଜାନିଥେ ନା ରେ ବାବୁଜୀ। ବାବୁ ଗୋ, ଆର୍ କାଣା ହେସି ଜାନିଛ? ସେ ପିରତି କଲେ, ନୁହେଁ ସିଏ ଜଳ ବୁଡ଼ାଏ କୂଳ। ନୁହେଁ ସିଏ ଜଳ ବୁଡ଼ାଏ କୂଳ। ନୁହଇ ମାଦକ କରାଏ ଭୋଳ ବା। ନୁହଇ ମାଦକ କରାଏ ଭୋଳ। ବାବୁ ଗୋ, ସେ ପିରତି ଗୁଟେ ଏନ୍ତା ଜିନିଷ୍ ଯେ ଜାତ୍ କୁଲ୍ କିଛି ନାଇଁ ଦେଖେ, ଜାତ୍ କୁଲ୍ ବୁଡ଼େଇ ଦେସି। ସେ ପିରତି ଗୁଟେ ଏନ୍ତା ଜିନିଷ୍ ଯେ ମଦରୁ ବି ଆହୁରି ନିଶା ଲାଗ୍ସି। ହେଲେ ଆର୍ ଗୁଟେ କାଣା ହେସି ଜାନିଛ? ସେ ପିରତି କଲେ କାଣା ହେସି ଜାନିଛ? ହାଁ? ଯେଣିକି ଚାହିଁଲେ ତେଣିକି ଦିଶେ ଗୋ। ବୁଜିଲେ ହୃଦୟ ପ୍ରକାଶେ ବା। ଆଖି ବୁଜିଲେ ହୃଦୟ ପ୍ରକାଶେ। ବାବୁ ଗୋ, ସେ ପିରତି ଏନ୍ତା ଜିନିଷ୍ ଯେ, ଯେନ୍ ଆଡ଼େ ଦେଖବ, ଖାଲି ତୁମର ସେ ଆଖି ନ ସେ ଏକା ଦିଶବା, କିହେ ନି ଦିଶନ୍। ଯେତେବେଲେ ଆଖି ମୁଜି ଦେବ, ସେ କେନେ ଅଛେ ବଲବ ଜାନିଛ? ମୋର୍ ଦିଲ୍ ଭିତରେ ଅଛେ ବୋଲୁଥିବ। ଆର୍ କାଣା ହେସି ଜାନିଛ? ହାଁ, ଯେଣିକି ଚାହିଁଲେ ତେଣିକି ଦିଶେ ଗୋ। ଆଖି ବୁଜିଲେ ହୃଦୟ ପ୍ରକାଶେ ବା। ଆଖି ବୁଜିଲେ ହୃଦୟ ପ୍ରକାଶେ। Hello, hello, hello. ହେଥିର୍ଲାଗି ଆମର୍ ଜେ କି ରାମଚନ୍ଦ୍ର ଗୁରୁ ଆଜ୍ଞା କାଣା କହିଛନ୍ ଜାନିଛ? ପିରତିକେ କର ଲକ୍ଷେ ଜୁହାର। ହ୍ୟାଲୋ। Hello, hello. Ram କହେ ପର ପିରତି ଅନ୍ଧାର। ରାମ କହେ ପର ପ୍ରୀତି ଅନ୍ଧାର। Hello, hello. Natabar ସତେ ମୋର ଲଙ୍କା ଧରମା। ବାବୁ ଗୋ, ଆର୍ ସେ ପିରତିର ଆଶା ଛାଡ଼ି ଦିଅ। ହେଲା ଗୋ ସଜନୀ? ହେ କଥା କେଭେ ନାଇଁ ପାରେ। କହବ ବୋଲେ ମା ଗୋ, ଇ ରହନ ଗାଁର ନା ଗୋ ମାମୁ, କେତେ ରାଣୀ ଛାଡ଼ି କରି ଗଦେଇ ଦେମି, ଆର୍ ହେକେ ତୋର ମନକେ ନେଇ ଯାଉଛେ, ମନେ କିଛି ଦିନ ଆଡଜଷ୍ଟ ହଉଥାଉ। ହେତିରେ କାଣା ଅଛି? କେନ୍ତା କଥା କହୁଛ ଗୋ ଦୂତୀ? କେନ୍ତା? ଯେନ୍ କଥା କହୁଛ ଗୋ ସଜନୀ। ଆଗୋ ଦୂତୀ। ବାବୁ ଗୋ, ହେନ୍ତା ହେଲା, ମୁଇଁ ତମେ କଥାଟେ ପଚାରୁଛେ ଗୋ ପିଲା, ଯଦି କହିଦେଇ ପାରବ, ତୁମର ରାଧା ମାଇକେ ଆନି ଯିମି ନାଇଁ କାଁ ଗୋ ମାମୁ? ଟାଇମ ହେଲା ଦୁସରା, ଧାନ ଘରା ଦୁସରା। ଆରେ ଗାଲା ଛୁଆ, ଖାଲି ହେ ଖଣ୍ଡଲା ଉଲେ ହେଇଥିବୁ, ତୋର ମନ କେନ୍ ଆଡ଼େ ଅଛେ? ନାଇଁ ପାରୁ ବେଲେ ଶୁଇବୁ ଯା। ସକାଲ ପୁଅଉଛେ, ଖାଇଲା ବେଲେ ତିନ୍ ଖଲି ଅମରି ନାଇଁ ଆସବା। ଗାଡ଼ା ଶୁଏ, ଲୁକର ପଇସା ଫୁକର ନାଇଁ ନ। କେନ୍ତା କରି ପଡୁ ପନିର ଝୋଲ ଆର୍ 10ଟା ମାଛ ଖାଲି ପହଁରିମୁ ବୋଲୁଥିଲ। ପହଁରିଲା ବେଲେ ପହଁରି ଦଉଛ, ଆର୍ ସେତେବେଲେ ଛିଡ଼ା ପଟା ବତେଇ ନାଇଁ ପାରବା। ବଉଦିଆ ମାନେ କାହିଁ ଥିଲ ରେ? ବୁଡ଼ି ଯାଉ ତୁମର ଇଜ୍ଜତ। ବଲାଙ୍ଗୀରକେ ଆସିକରି ନା ବୁଡ଼ଉଛ ଯେ। ବାବୁ ଗୋ, କାଣା ଜାନିଛ? ମାମୁ ଗୋ, ହେଲେ ଗୁଟେ ଚାଣକ୍ୟ ମହର୍ଷି, ଗୁଟେ ଚାଣକ୍ୟ କହିଲେ କାଁ ବୋଲି ଜାନିଛ? ପ୍ରଥମେ ନାର୍ଜିତମ୍ ବିଦ୍ୟା, ଦ୍ୱିତୀୟ ନାର୍ଜିତମ୍ ଧନ, ତୃତୀୟ ନାର୍ଜିତମ୍ ପୁଣ୍ୟ, ଚତୁର୍ଥେ କିଂ କରିଷ୍ୟତି। ବାବୁ ଗୋ, ପ୍ରଥମେ ନାର୍ଜିତମ୍ ବିଦ୍ୟା, ଦ୍ୱିତୀୟ ନାର୍ଜିତମ୍ ଧନ, ତୃତୀୟ ନାର୍ଜିତମ୍ ପୁଣ୍ୟ, ଚତୁର୍ଥେ କିଂ କରିଷ୍ୟତି। ହେଥିଲାଗି କାଣା କହେସନ୍ ଜାନିଛ? ପ୍ରଥମ ଅବସ୍ଥା ବେଲେ ବିଦ୍ୟା ନ ଶିଖିଲେ, ଦ୍ୱିତୀୟ ଅବସ୍ଥା ବେଲେ ଧନ ନ ଅର୍ଜିଲେ, ତୃତୀୟ ଅବସ୍ଥା ବେଲେ ନ ଅର୍ଜିଲେ ଧର୍ମ, ଚତୁର୍ଥ ଅବସ୍ଥାରେ କିଛି ନ କରିପାରେ ସେ ମୂର୍ଖ ଅଧମ। ତୁମର ମା ବୁଆ ତ ତମକେ ପାଁଚ ସାତ ଟିକେ ନାଇଁ ପଢେଇ, ଯଦି ପାଁଚ ସାତ ପଢିଥିତ କି ତୁମର ମା ବୁଆ ତମକେ ଚାଲି ଚଲନ ଶିଖେଇଥିତେ, କେଭେ ଏନ୍ତା କଥା ନାଇଁ କହେତ। ଗୁଟେ ମାଇକିନା ତୁକେ ଡାକି କରି ହେ ମାହାଜିକେ ମନ ଲାଗୁଛେ ନାଇଁ ବୋଲତ। ହାଁ? ତୁମର ରଜା ଘରର ପିଲା ଗୋ। ତୁମର ବି ସେଲ ପଲେଇ ଯିବା କେତେବେଲେ ସୋର ନାଇଁ ପ। ସୁମନ୍ତ ନେ ଯେ ଟକର ଦେସି ଦେସି ଆର୍ ନାଇଁ ଦେଲା ଲୋକ କଲେକ୍ଟର ସାଇଡ ମାରିକି ପଲାସି। ଆଗୋ ଦୂତୀ। ଏତନା ଏତନା କେତନା ଗଲେ ଆର୍ ଛଅ ମାସ ଧରି ଚକନା କଲେ। ତମେ କାଣା ପଚରାବା ଲାଗି ଚାହୁଁଛ ନା? ସତେ କେଁ? ହଏ, ହଏ। ମାମୁ ଗୋ, କେନ୍ତା ହିସାବେ ଯିମା ପିଲାକେ ଟିକେ ପଚର। ତୁମର ଘିଅ ଟିକେ ଚେଞ୍ଜ କର। ବାହି ଦେବୁ ଗାଁରେ ଦନ୍ତରା, ତୋର ଦାନ୍ତ ତ ଛଅ ପତର ନମଲ ହେବା। ହେ ମତେ କହିଦେବ ଖୁଲା ଖୁଲା। ହଁ, ହଁ, ହଁ। ମତେ କହିଦେବ ଖୁଲା ଖୁଲା ଗୋ ଗୋପାଳ। ହେ ଗୌଡ଼ ପିଲା ଗୋ ଗୋପାଳ, ଗୌଡ଼ ପିଲା। କାହିଁ ଥିଲୁ ରେ ରଞ୍ଜନ ଗାଡ଼ ସୁଆଲି କାଳୁ? ଯେତେ ଚିରାବୁ ହେତେ ନେବୁ ବଲତି ପଲେଇ ଯାଉଛୁ, ଯା ମୁଟକେ ଗଲେ ଗଲେ। ବାବୁ ଗୋ, ମତେ କହିଦେବ ଖୁଲା ଖୁଲା। ମତେ କହିଦେବ ଖୁଲା ଖୁଲା। ମତେ କହିଦେବ ଖୁଲା ଖୁଲା ଗୋ ଗୋପାଳ। ଗୌଡ଼ ପିଲା ଗୋ ଗୋପାଳ, ଗୌଡ଼ ପିଲା। ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା ଗୋ ଗୋପାଳ। ଗୌଡ଼ ପିଲା ଗୋ ଗୋପାଳ, ଗୌଡ଼ ପିଲା। ବାବୁ ଗୋ, ଦିନେ କାଣା ହେଇଥିଲା ଜାନିଛ? ହାଁ? କାଣା ହେଇଥିଲା? ଆଗୋ ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ, ଶତ୍ରୁଘ୍ନ ଚାରି ଜଣ। ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ ଗଲ ବଶିଷ୍ଠ ଆଶ୍ରମ। ପାଠ ପଢା ତ ସମ୍ପୂର୍ଣ୍ଣ ହେଲା, ପାଠ ପଢା ତ ସମ୍ପୂର୍ଣ୍ଣ ହେଲା। ହେ ଗୁରୁ କାଁ ପରୀକ୍ଷା କରିଲା ଗୋ ଗୋପହର। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ବାବୁ ଗୋ, ଯେତେବେଲେ ରାମ, ଲକ୍ଷ୍ମଣ ଏବଂ ଭରତ, ଶତ୍ରୁଘ୍ନ ଚାରି ଭାଇ ଅବନ୍ତୀ ନଗରକେ ପାଠ ପଢି ଯାଇଥିଲ, ସେନେ ତ ତୁମର ପାଠ ପଢା ସରି ଯାଇଥିଲା। ହେଲେ ସେନେ ତୁମର ଗୁରୁ କାଣା ପରୀକ୍ଷା କରିଥିଲେ? ପହେଲା 1 ନମ୍ବର କ୍ୱେଶ୍ଚନ। ତାପରେ 2ରେ କାଣା ଆସଲା ଜାନିଛ? ବାବୁ ଗୋ, ଆଗୋ ଚାରି ଭାଇ ସାଙ୍ଗ ହୋଇଲା, କିଏ କେଉଁ ଦିଗକୁ ଗଲ, କିଏ କେଉଁ ଦିଗ ମାରିଲ? ଚାରି ଭାଇ ସାଙ୍ଗ ହୋଇଲା, କିଏ କେଉଁ ଦିଗକୁ ଗଲ, କିଏ କେଉଁ ଦିଗ ମାରିଲ? କିଏ କେଉଁ ଅସ୍ତ୍ର ଧରିଥିଲା? କିଏ କେଉଁ ଅସ୍ତ୍ର ଧରିଥିଲା? କେନର୍ ବୋଲେ ସନ୍ଦେହ ଲାଗିଲା ଗୋ ଗୋପହର। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ବାବୁ ଗୋ, ଯେତେବେଲେ ତୁମେ ଚାରି ଭାଇ ସାଙ୍ଗ ହେଇକରି ଯାଇଥିଲ, ରାମ ଏବଂ ଭରତ, ଶତ୍ରୁଘ୍ନ ଏବଂ ଲକ୍ଷ୍ମଣ ଚାରି ଭାଇ କିଏ କେନ୍ ଦିଗକେ ଯାଇଥିଲେ? ରାମ କେନ୍ ଦିଗକେ ଯାଇଥିଲେ, ଲକ୍ଷ୍ମଣ କେନ୍ ଦିଗକେ ଯାଇଥିଲେ, ଶତ୍ରୁଘ୍ନ କେନ୍ ଦିଗକେ ଯାଇଥିଲେ ଏବଂ ଭରତ କେନ୍ ଦିଗକେ ଯାଇଥିଲେ? ସେମାନେ ଚାରି ଭାଇ କାଁ କାଁ ଅସ୍ତ୍ର ଧରିଥିଲ ଆର୍ କିଏ କିଏ କେନ୍ କେନ୍ ଜୀବ ମାରିଥିଲ, ଏ କଥା କହିଦେବ, ମୁଇଁ ତୁମର ଜ୍ଞାନ ଦେମି ନା। ସଜନୀ। ହୟ, ହୟ। ବାବୁରେ ଜିତୁ, ମୋର ଭାଇ ଗୁଟେ ବହୁତ ଦୂରରୁ ଆସିକରି ଗୁଟେ ସମ୍ବଲପୁରୀ ଗୀତ ଗୁଟେ ଫରମାଇଶ କରିଥିଲେ। ସେଟା କେନେ ଜାନିଛ? ଆରେ ଦୂତୀ ସଜନୀ ଗୋ, ରାତିର କଥା ମତେ ଖୁବ୍ ବାଧିଛେ। ହେ ଦୂତୀ ସଜନୀ ଗୋ, ରାତିର କଥା ମତେ ଖୁବ୍ ବାଧିଛେ। ଆରେ ରାଧାର ବାଣ ଦେଖି ଦେଖି ଜୁହିଛେ ଦୁଇ ଆଖି। ହେ ରାଧାର ବାଣ ଦେଖି ଦେଖି ଜୁହିଛେ ଦୁଇ ଆଖି। ଚନ୍ଦର ବଦନୀ ରାଧା କାଣା ନାଇଁ କରିଛେ ଗୋ, ତାର କଥାଟା ମତେ ଗୋ ବାଧିଛେ। ବାବୁରେ ଜିତୁ, ଯିମା ତ। ଆରେ ଦୂତୀ ସଜନୀ ଗୋ, ରାତିର କଥାଟା ମତେ ଗୋ ବାଧିଛେ। ଏ ଦୂତୀ ସଜନୀ ଗୋ, ରାତିର କଥାଟା ମତେ ଗୋ ବାଧିଛେ। ରାଧାର ବାଣ ଦେଖି ଦେଖି ଜୁହିଛେ ଦୁଇ ଆଖି, ରାଧାର ବାଣ ଦେଖି ଦେଖି ଜୁହିଛେ ଦୁଇ ଆଖି। ଚନ୍ଦର ବଦନୀ। ସଜନୀ ରାଧା କାଣା ନେ କରିଛେ ଗୋ, ତାର କଥାଟା ମତେ ଗୋ ଆଜି। ସଜନୀ ଗୋ ରାତିର କଥାଟା ମତେ ଗୋ ବାଧିଛେ। ଦୂତୀ ଗୋ, ଆରେ ଜଲୁଛେ ମୋରି ମନ କୁହୁଲି କୁହୁଲି, ଭୁଲି ଯିବେ ବୋଲି ରାଧା ଭାବି ନାଇଁ ଥିଲି। ଜଲୁଛେ ମୋରି ମନ କୁହୁଲି କୁହୁଲି, ଭୁଲି ଯିବେ ବୋଲି ରାଧା ଭାବି ନାଇଁ ଥିଲି। ଛାଡ଼ ଗୋ, ଛାଡ଼ ଗୋ, ଇ ରାଧାର କଥା ଛାଡ଼ ଗୋ, ଛାଡ଼ ଗୋ, ଛାଡ଼ ଗୋ, ନାଇଁ କହନ ଅଯଥା। ଜଗଲ ବଦନି ରାଧା କାଣା ନେ କରି, କଥାଟା ମତେ ଗୋ ବାଧିଛେ। ଦୂତୀ ସଜନୀ ଗୋ ରାତି କଥାଟା ମତେ ଗୋ ବାଧିଛେ। ଦୂତୀ ସଜନୀ ଗୋ ରାତି କଥାଟା ମତେ ଗୋ ବାଧିଛେ। ଦୂତୀ ଗୋ। ବାବୁ ଗୋ, ହେନ୍ତା ହେଲା ତୁମେ କେନ୍ ଜାଗାରେ ଥିବ ଗୋ ପିଲା? ଦୂତୀ ଗୋ। ହଁ, ହଁ। ତ ସେ ମୋର ଧାମେ କାନ୍ଦେ ବୋଲଛେ। ସତେ କାଁ? ତୁମେ କେନ୍ ଜାଗାରେ ଥିବ ଗୋ ପିଲା? ସେ କଦମ ତଲେ ଯିମି ଗୋ ଦୂତୀ। ସତେ ଗୋ ବାବୁ। ଠିକ ଅଛେ। ମାମୁଁ ଗୋ, ହେନ୍ତା ହେଲା ମଗର ଘରକେ ଯିମା କାଁ ବୋଲୁଛେଁ। ଆଗୋ କୃଷ୍ଣ ପାଶୁ ଦୂତୀ ଅନ୍ତର ହୋଇ, ରାଧା ମନ୍ଦିରେ ମିଲିଲେ ଯାଇ, ରାଧା ମନ୍ଦିରେ ମିଲିଲେ ଯାଇ।